ହଲେ ବହୁଟେ, ତମେ ଯେନ୍ତା ଆସିଛ, ଛଳନା କରି କରି ଦିନେ କିଏ ଆସିଥିଲା ଆର୍ କେନ୍ତା ଘଟଣା ହେଇଥିଲା ଆର୍ ତାର ମୃତ୍ୟୁ ବରଣ ହେଇଥିଲା ଜାନିଛ? କେନ୍ତା ହେଇଥିଲା? କେନ୍ତା ହେଇଥିଲା? ଆର୍ କପଟରେ ସେ ଦଶାନନ ଯୋଗୀ ବେଶ ଘଇଲା ପୁଣ, ବହି ଦୁତିକେ ଶୁଣ, ମୋର କୁଟୁଣୀ ଶୁଣ। କପଟରେ ସେ ଦଶାନନ ଯୋଗୀ ବେଶ ଧଇଲା ପୁଣ, ବହୁ ଦୁତିକେ ଶୁଣ, ମୋର କୁଟୁଣୀ ଶୁଣ। କପଟରେ ଭିକ୍ଷା ଲୋ ମାଗି କରି ସାଗୁ, କପଟରେ ଭିକ୍ଷା ଲୋ ମାଗି କରି ସାଗୁ ଲୋ, ମାଗି କରି ସାଗୁ। ସୀତା ଟାଣି ନେଲା ରଥ ପରକେ ମା କପଟ କରି ମତେ। ଦୂତୀ ନେବୁ ଭୁଲାଇ କିରେ ନେବୁ ଭୁଲାଇ, ବହୁତ କପଟ କରି ମତେ। ଏ ବୋଉ ନେ, ନେ ହେଟା ନେ, ଯଦି ମୁଇଁ କପଟରେ ଆଇଥିତି, ହେନ୍ତା ଦରବ ଦେଇଥିତି? ନେ, ନେ ବୋଉ ନେ। ନାଇଁ ଦେଇଥିତ। ଇ ପାପି ଜିନିଷ ମାନେ ମୁଇଁ ନାଇଁ ନ ଭାଇ କହି, ତମେ ପିନ୍ଧ, କେତେ ବୁଦ୍ଧି ହେବା ତମର। ମୁଦି ମତେ ଦେଖଉଛ। ଆର୍ କପଟରେ ପୁତନା ନାରୀ ସ୍ତନେ ବିଷ ଥିଲା ତି ଭରି, ଆର୍ ଦୂତୀ ଚତୁରେ ତୁଇ ଯା ଯା ନ ଫିରି। କପଟରେ ପୁତନା ନାରୀ ସ୍ତନେ ବିଷ ଥିଲା ତି ଭରି, ଆର୍ ଦୂତୀ ଚତୁରେ ତୁଇ ଯା ଯା ନ ଫିରି। କପଟିଆ କାହ୍ନୁ କପଟେ ନାଚିଲେ, କପଟିଆ କାହ୍ନୁ ଲୋ କପଟେ ନାଚିଲେ ମା, କପଟେ ନାଚିଲେ। ହେ ପିଲାର କଥା ଯେନ୍ କହୁଛ, ଆର୍ କିଏ ନା ଚିହ୍ନିଛେ ଟିକେ ପିଲାକେ ମା, କପଟ କରି ମତେ। ଦୂତୀ ନେବୁ ଭୁଲେଇ କିରେ ନେବୁ ଭୁଲେଇ, ବହୁ କପଟ କରି ମତେ। ଆର୍ ଦିନେ କେନ୍ତା ହେଇଥିଲା ଜାଣିଛ ଲୋ ବହୁ ଟୁରି? କେନ୍ତା ହେଇଥିଲା? ଆର୍ କପଟେ ଶକୁନି ମାତୁଲ। ବସାଇଥିଲା ପଶା ଖେଲ, ବସାଇଥିଲା ପଶା ଖେଲ। କପଟେ ଶକୁନି ମାତୁଲ। ବସାଇଥିଲା ପଶା ଖେଲ, ବସାଇଥିଲା ପଶା ଖେଲ। କପଟରେ ପଶାରେ ପକାଇଣ ତାଙ୍କୁ, କପଟରେ ପଶାରେ ପକାଇଣ ସେଗୁରେ, ପକାଇଣ ସେଗୁ। ହରେଇ ଦେଲା ପାଣ୍ଡବ କୁଳକେ ମା, କପଟ କରି ମତେ। ଦୂତୀ ନେବୁ ଭୁଲେଇ, ଭାଇ ଖାଇ ନେବୁ ଭୁଲେଇ ଲୋ, ଆର୍ କପଟ କରି ମତେ। କଣ ଦେଖୁଲୁ? ହେଥିଲାଗି ଆଜିକାଲି ଦୁନିଆରେ ଦୁଇ ପଇସା ରଖବା, ଘର ସଂସାର କରବା ବନି ଯେ, ଏ ତୁଇ କପଟିଟା, ତୁଇ ଲୁଭିନିଆଟା, ତୁଇ କେତେ କଥା କହୁଛେ ମତେ ଇ ବହୁଟୁରି ଦେଖ ତ, ଆଁ? କେନର କଥା କେ କେନେ କହୁ? ହ୍ୟାଲୋ, କେନର କଥା କେ କେନେ କହୁ ଲୋ ରାଧେ। ଇ ରସାଲି ମହୁ ଲୋ ରାଧେ, ମୋର ରସାଲି ମହୁ। କେନର କଥା କେ କାଁ ଯେ କହୁ, କେନର କଥା କେ କାଁ ଯେ କହୁ ଲୋ ରାଧେ। ଇ ରସାଲି ମହୁ ଲୋ ରାଧେ, ମୋର ରସାଲି ମହୁ। ଆଲୋ ନୁହଇ ମୁଇଁ ବାମନ, ମାଗି ନାଇଁ ଆସି ଦାନ ଲୋ, ମାଗି ନାଇଁ ଆସି ଦାନ। ହେ ନୁହଇ ମୁଇଁ ବାମନ, ମାଗି ନାଇଁ ଆସି ଦାନ ଲୋ, ମାଗି ନାଇଁ ଆସି ଦାନ। ବଲିର କଥା କେ କାଁ ଯେ କହୁ, ବଲିର କଥା କେ କାଁ ଯେ କହୁ ଲୋ ରାଧେ। ରସାଲି ମହୁ ଲୋ ରାଧେ, ମୋର ରସାଲି ମହୁ। ଆଲୋ ଦ୍ୱାପରେ ପୁତନା ଅସୁରୀ, ସ୍ତନେ ବିଷ ଥିଲା ତାର ଭରି ଲୋ, ସ୍ତନେ ବିଷ ଥିଲା ତାର ଭରି। ଦ୍ୱାପରେ ପୁତନା ଅସୁରୀ, ସ୍ତନେ ବିଷ ଥିଲା ତାର ଭରି ଲୋ, ସ୍ତନେ ବିଷ ଥିଲା ତାର ଭରି। ସେନ୍ତା କଥା କାଁ ଯେ ତୁଇ କହୁ, ସେନ୍ତା କଥା କାଁ ଯେ ତୁଇ କହୁ ଲୋ ରାଧେ। ରସାଲି ମହୁ ଲୋ ରାଧେ, ମୋର ରସାଲି ମହୁ। ମାମୁ ଗୋ, ଇ ବହୁଟୁରି ଯିବା ଖାଇବା ବୋଲିକିରି ଆସଲା କେ ମତେ କରିଛେ ଶଙ୍କୁନି। ଆଲୋ ଧରି ନାଇଁ ମୁଁ ପୋଷା କାଠି, ଶଙ୍କୁନି ମୁଁ ହେବି କିପରି ଲୋ, ଶଙ୍କୁନି ମୁଁ ହେବି କିପରି? ହେ ଧରି ନାଇଁ ମୁଁ ପୋଷା କାଠି, ଶଙ୍କୁନି ମୁଁ ହେବି କିପରି ଲୋ, ଶଙ୍କୁନି ମୁଁ ହେବି କିପରି? ତୁଇ କ୍ଷୀର କି ଖାଇବୁ ମହୁ, ତୁଇ କ୍ଷୀର କି ଖାଇବୁ ମହୁ ଲୋ ରାଧେ। ହେ ରସାଲି ମହୁ ଲୋ ରାଧେ, ମୋର ରସାଲି ମହୁ। ମକର ଲୋ। ହଁ, ହଁ। ହେଟା ପିଲାକେ ବାଉନୁଛ, ମୁଇଁ କାହାର ତମର ଉପକାର ଲାଗି ଆଇଛେଁ, ମୁଇଁ ହେନ୍ତା ମାଝି ନୁହେସେ। ଆର୍ ପିଲାକେ ବାଉନୁଛ, ଚାଲ ଦେଖବ କସି କାକେର ମିତାନ ଦିଛେ, ନୁନ୍ ମିର୍ଚା କିଛି ନାଇଁ ଲାଗେ। କିଛି, କିଛି, କିଛି ଖାନା ଡଗର ଖାଇବୁ। ହଏ, ଟଟି ନାଇଁ ଅଲ ଯେ କାଟି କାଟି ବେଲାକେ କୁଚି କୁଚି ବଲଛେ। ଆର୍ ପିଲାର ଘରକେ ଚାଲ ଦେଖବ କେତେ କେତେ ଧନ, କେତେ କେତେ ସମ୍ପତ୍ତି ଅଛେ, ପିଲାର ଅସୁବିଧା କିଛି ନାଇଁ ନ। ପିଲାର ଘରକେ ଗଲା ବେଲେ ହଗୁଥିବ, ଖାଉଥିବ, ହଗୁଥିବ, ଖାଉଥିବ। ଲାଟ୍ରିନ୍ ବାଥରୁମ୍ ସବୁ ସୁବିଧା ଅଛେ। ସବୁ, ସବୁ ସୁବିଧା ଅଛେ। କାଁ କରମୁ? ଘରୁ ଭଟାକେ ଯାଇ ଦେଇଦିଏ ପିଲା। ଯେ କେନ୍ତା କରମୁ? ହଗି ଦେବୁ, ଖାଇଦେବୁ, ଖାଇଦେବୁ, ହଗି ଦେବୁ, ହଗି ଦେବୁ, ଖାଇଦେବୁ। ମକର ମୁନସିଆ। ସରକାରର ଧର୍ମରୁ ସବୁ ସୁବିଧା ଅଛେ ବଲ। ଏ, ଆମର ଇଏ ଯାଇଥିଲା ଯେ ହଗି ଦିଏ, ଖାଇଦିଏ। ନାଇଁ ହେଲା କଥାବାର୍ତ୍ତା। ଏ, ଚାଲ ଯିମା, ଚାଲ। ନାଇଁ ଯାଉ ଆମେ। ନାଇଁ ଯାଅ? ହଁ। ଦେଖ ଭାଇ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେରୁଛ, ଆଜ୍ ନି ହେଲେ କାଲ୍ ପସ୍ତାବେ, ଏଇ ଦୁଇଟିର କଥା ମନେ ହେତାବ। ହେଲେ ଯାଇଥିଲେ ଭଲ ହେଇଥାନ୍ତା ନା ଗୋ ମା? ମୁଁ, ମାମୁଁ, ମାମୁଁ। ନାଇଁ ହେଇପାରେ। ଆର୍ ସେ ପିଲା ଘରକୁ କହେବ, ତମର ମାଇ ପୁରାଣୀ ଆସିପାରନ ଗୋ ବାବୁ, ଆଉ ତମେ ନିଜେ ଯିବ ବଲବ। ମାମୁଁ, ଦେଖିଲୁ, ଆଜିକାଲି ଦୁନିଆରେ ଯେକୌଣସି କାମ କରବୁ, ନିରାଶା ନାଇଁ ହେବୁ। ହେଥିର୍ ଲାଗି ନାଇଁ ନିରାଶା ହେବାର ମୁଇଁ। ଆଜିକାଲି ଦେଖ, ନାଇଁ ଗଲେ ଯେ କାଁ ହେଲା, ଘରକେ କହି ପଠାଲେ ଯେ ଆଜକା ଆସବେ କି କାଲକା? ଆଜି ଆସବେ ଲେ ଓ। ମାମୁଁ, ନାଇଁ ପତିଆ ବ୍ରହ୍ମାସରୀ ନାଇଁ, ଚାଲ ପଲାଇମା, କହିଦେମା। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ। ଆଲୋ ଦୁତିକା ବଇଲେ ଯାଉଛି ମୁଇଁ, ମୋର୍ ବଲ ସଜନୀ ମାନିଲ ନାଇଁ। ଏ ମା, ଶୁଣି ରାଧିକା ନ ଦେଲେ ଉତ୍ତର। ଆର୍ ଗଲା ବାଟେ ତତେ ମାରୁ ଟକ୍କର, ମା ଘିଚିବା ବୁଢ଼ା ଗୁଡ଼ାର। ଭାଇ ଖାଇ, ଯେତେ ମନା କଲେ ବି ନାଇଁ ମାନବାର କାੜੇ ଉତ୍ପାତ, ମରି ଯାଉଛ, ପଟ ମରବ ଯେ, ଭାଇ ଖାଇ। ଇଏ ମାନେ ବି ଭୁକୁଆ ବେଡ଼ା ମାନେ ସବେ ଅଛନ୍, କେଡ଼େ ଉତ୍ପାତ ମରି ଯାଉଛନ୍, ନାଇଁ କହନ, ଯେତେ ଶିଖାଲେ ନାଇଁ ଶିଖୁଛନ୍। ଭାଇ ଖାଇ ତମେ ବି।